ତମେ ତ କନ୍ଦଉଛ। ବାବୁ, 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 ଆଉ ଗୋଟେ ବାବୁ ଅଛି। ପାଖେ ପାନି ଅଛି, ଛାଇ ହେଇଛି। ନାଇଁ ଯୋ। କୋଉଠି ନିପିନ୍, ଇଆଡ଼େ ଆ। ଇବା ମହାପ୍ରଭୁ ବେକରେ ଲଗେଇ ଦେଇଛୁ ସବୁ। ଆମେ ରେଡ଼ି ହେଇ ସାରିଛୁଁ ଯିବାର୍ ଲାଗି, ଭାତ ଖୁଆ ହେବା। କେନ୍କେ ଯିବୁ ଜାଣିଛୁ? ହଁ। ଜାଣିଛୁ? ନାଇଁ। ବାଃ, ଖରା ଦିନ ଗାଁ ଯିବାଟା ମୁସ୍କିଲ୍ ଏ, ଯେତେ ଗରମ ଲାଗୁଛେ ଯେ। ତ ଏବେକା ନାନୀ ମାନେ ଆଉଛନ୍ ସମସ୍ତେ, ହେଇକରି ଯିମୁ, ବେଲଖଣ୍ଡି ଯିମୁ। ବେଲଖଣ୍ଡି ଏତେ ଦୁରିଆ ବଏଲା ବେଲକେ ତ ପୁରା କେନ୍ତା ଲାଗିଯାଉଛେ। ତ ଅଲରେଡ଼ି ବାହାରି ବୁରା କରି ଅଛନ୍ ସମସ୍ତେ, ପହଞ୍ଚି ପାରିନେ ତାଲି, ଆର୍ ଆସ୍ଲା ପରେ ହିଁ ଯିମୁ ସମସ୍ତେ। ଆମେ ଏଟା ୱେଟ୍ କରିଛୁଁ ରେଡ଼ି ରୁଡ଼ା ହେଇକରି। ଲେସ୍ ଲଗଉଛେ ବସିକରି, ଜାଣିଛୁ ଲଗେଇ? ମତେ ବି ଟିକେ ଲଗେଇ ଦେ, ଲଗେଇ ଦେବୁ? ଗାଡ଼ି ସେ ବୁଲା ତ। ଲଗା ଜଲ୍ଦି, ଆଇଲେ ନା ସମସ୍ତେ। ଦେଖୁଛୁ କି ନି ଯିମା, କେତେବେଲେ ତକ୍ ଲଗଉଛୁ ଯେ। ମତେ ଫେର୍ ଲଗେଇ ଦେବୁ। ହଁ? ଲଗେଇ ଦେମି ଯେ ବୋଲଛେ, ଲଗଉଛେ ଯେ ଲଗଉଛେ। କାଣା ବୋଲେ ନାନୀ? ଧରି ହେବା ଯେ, ଆମର ଘର୍ ତିନିଟା ଆଇଛୁ, ହେବା ନା ସୁବ୍ରତ ଥିବା। ହେବା ନା ସୁବ୍ରତ ଥିବା, ଛାଡ଼ି ଦେଲ ନା ଯେ, ମୁଁ ମେନ୍ କରି। ଓହୋ। ଏବେ ନାଇଁ। ପାଇବ, ପାଇବ। ତେଲ୍ ପଲିସ୍ ଲଗାବ କେଁ? ଲଗେଇଛ? ନା, ପଲିସ୍ ଥାଉ ଲଗେଇଛେ। ହେଲା। ସିଙ୍ଗଡ଼ା ଗୁଟେ ଦେମି ଖାଇବାକୁ। ସିଙ୍ଗଡ଼ା ଖାଇବା ତମର ମାନ୍ୟ ଖୁଆବ। ଆସିଗଲେନ ସମସ୍ତେ, ଏବେ ଆମେ ବାହାରିମୁ। ଗୋଟେ ମୁଇଁ ଜାନୁଛେ ମତେ। ଭରି ଦିଅ ସବୁ। ନାଇଁ, ନାଇଁ। ଆଗ ଯେ ଯେ ଯିବାର କଥା ସମସ୍ତେ ଆସ୍ଲା ପରେ ଏଇଟା ତାପରେ ଆମେ ବାହାରିଲୁ ବେଲଖଣ୍ଡିକେ। ସେନେ ହଉଛେ ଅନ୍ନପ୍ରସନ୍ନ, ମୋର୍ ଭାଞ୍ଜିର ଝିଅ ଯିଏ ବୋଲେ ତାର୍ ହଉଛେ ଆଜିକା ଅନ୍ନପ୍ରସନ୍ନ ଅଛେ ବୋଲେ ଏଇଟା ସେନ୍କେ ବାହାରିଲୁ। ଆଉ ବାଟେ ଏଇଟା ତୁସରାରେ ଆଇସ୍କ୍ରିମ୍ ପତର କିଏ କିଏ ସୁନାସୁନି ବି କିନଲେ, ଆର୍ ଆମେ ଯେ ଆଇସ୍କ୍ରିମ୍ ଖିଆଖୁଇ କରୁଛୁଁ। ଏଇ ଜାଗାରେ ଗାଡ଼ି ଟିକେ ଅଟକାଲେ ଯେତେବେଲେ, ଆଉ ତାପରେ ଫିର୍ ସେ ବାହାରି ପଡ଼ଲୁ ଆଉ ପହଞ୍ଚି ଗନୁ ବେଲଖଣ୍ଡି ଶିବ ମନ୍ଦିର, ଯେନ୍ଟା କି ନଦୀ ପାଖେ ହିଁ ଅଛେ। ଏଇଟା ପରେ ଲିଙ୍ଗଫୁଟା ମନ୍ଦିର ଏ, ସେନ୍କେ ଏଇଟା ଏବେକା ପହଞ୍ଚିଲୁ। ଇ ଜାଗାରେ କରୁଛନ୍ ଭାତ ଖୁଆଟା, ମନ୍ଦିରରେ, ଶିବ ମନ୍ଦିରରେ କରାହଉଛେ, ଇ ଜାଗାର ପ୍ରସିଦ୍ଧ ମନ୍ଦିର ଯେନ୍ଟା। ତ ସେନିକେ ଏଇଟା ପହଞ୍ଚି ଆସ୍ଲୁ, ଆଉ ମନ୍ଦିର ଭିତରକେ ଏଇଟା ଆସ୍ଲୁ। ଇ ଜାଗାରେ ନାନୀ ମାନେ ଅଛନ୍, ଆଉ ତାଙ୍କର୍ ଯିଏ ଯିଏ ରିଲେଟିଭ୍ ମାନେ ବି ଅଛନ୍, ଇ ସାଇଡ଼୍ରେ ଅଛନ୍, ଆଉ ଗୁଟେ ଆଡ଼େ ଷ୍ଟେଜ୍ ବନା ଅଛେ, ହେଇଛେ ବୋଲେ ସେନେ ବି ଅଛନ୍, ଆର୍ ସାଇଡ଼୍ରେ ମନ୍ଦିର ଭିତରେ ଏକା ପେଣ୍ଡାଲରେ ବି କେତେ ଜଣ ଅଛନ୍। ଆଉ ଇଟା ତାପରେ ଯେନ୍ ଆଡ଼େ କି ଖାଇବା ପିଇବା ବ୍ୟବସ୍ଥା କରାହେଇଛେ, ସେଆଡ଼େ ଇଟା ଆମେ ଯାଉଛୁଁ। ଯେନ୍ ଜାଗାରେ କି ଷ୍ଟେଜ୍ କରାହେଇଛେ, ସେନେ ହିଁ ଖାଇବା ପିଇବା ବ୍ୟବସ୍ଥା କରାହେଇଛେ ବୋଲେ ସେନିକେ ଯାଉଛୁଁ ଇଟା ସମସ୍ତେ। ଇନେ ଗରମ ଲାଗୁଛେ। ରାଜ, ଏ ରାଜ, ତୁଇ ଦଉଛୁ? ଇଟା ତାପରେ ସେ ଷ୍ଟେଜ୍ ଜାଗାକେ ଆସ୍ଲା ପରେ ଇ ଜାଗାରେ ବିରି ବରା ଆଉ ଟମାଟୋ ଚଟନି ଏଟା ସବୁ ଖାଇବାକେ ଦଉଥିଲେ। ଯେ ଯେ ଆସୁଥିଲେ ସେମାନଙ୍କୁ ହେନ୍ତି ଏକା ଖାଇବାକେ ଦଉଥିଲେ। ଆଉ ସିଆଡ଼େ ଯେ ପୂଜା ବି ତ ଅଲରେଡ଼ି ସରି ସାରିଥିଲାନ। ଆଉ ଏଟା ତାପରେ ଭାତ୍ ଖୁଏଇ ଦଉଥିଲେ ଜଣେ ଦୁଇ ଜଣ। ଇ ଜାଗାରେ ଏକା ମନ୍ଦିରର ଯେନ୍ ଅଛେ, ମଣ୍ଡଳୀଟା ଅଛେ, ସେ ଜାଗାରେ ଏଇଟା ଖୁଏଇ ଦଉଥିଲେ। ଆଉ ତାପରେ ହିଁ ପରେ ବାକି ଯେମାନେ ବି ଖୁଆବେ, ତାପରେ ଷ୍ଟେଜ୍କେ ନେଇଯିମା, ସେନେ ତ ଷ୍ଟେଜ୍ ବନା ହେଇଛେ, ଆଉ ସେନେ ଖୁଆମା ବୋଇଲେ। ଆଉ ତାପରେ ଇନେ ଜଣେ ଦୁଇ ଜଣ ହିଁ ଖୁଆଲେ, ଆଉ ତାପରେ ଧରିକରି ଷ୍ଟେଜ୍କେ ହିଁ ଆସ୍ଲେ। ଆଉ ଇନେ ବାକି ଯେତେ ବି ଥିଲେ, ମାନେ ବାକି ଯାହା ଥିଲେ ସମସ୍ତେ ତାପରେ ଇନେ ଆସିକରି ଖୁଆଖୁଇ କଲେ। ଆଉ ହେନ୍ତା ଫଟୋ ଫୁଟା ବି ହଉଥିଲେ ସବୁ ରିଲେଟିଭ୍, ତାକର୍ ଘରର୍ ସମସ୍ତେ, ଆମର୍ ଇନର୍ ବି ସମସ୍ତେ, ହେନ୍ତା ସମସ୍ତେ ମିଶିମୁଶା କରି ଖୁଆଖୁଇ କଲୁ। ବାବୁ, ଫୋନ୍ କରିଥିଲି। ଆଉ ଇ ଜାଗାରେ ଯେ ପୁରା ବହୁତ ଗରମ ଲାଗୁଥିଲା। ମଣ୍ଡଳୀ ଯେନ୍ ମନ୍ଦିରଟା ଥିଲା, ସେନେ ବାକି ଥଣ୍ଡା ଲାଗୁଥିଲା, ଠିକ୍ ଲାଗୁଥିଲା, ଠିକ୍ ଠାକ୍ ହେନ୍ତା ଲାଗୁଥିଲା। ବାକି ଇ ଜାଗାକେ ଯେତେବେଲେ ଆସ୍ଲୁ, ଇ ଜାଗାରେ ପୁରା ବହୁତ ଗରମ ଲାଗୁଥିଲା। ବରଗଛଟେ ଅଛେ, ବାକି ସେ ବରଗଛର ପତ୍ର ସବୁ ଝଡ଼ି ଯାଇଛେ। ଆଉ ଯେନ୍ ପତ୍ର ବି ହେଇଛେ, ମାନେ କମ୍ କମ୍ ପତଲା ପତଲା ଛାଇ ହଉଥିଲା। ଆଉ ଉପରେ ଯେନ୍ ଟଣା ହେଇଥିଲା, ହେତ୍କିରେ ତ ରହି ବି ନାଇଁ ହଉଥାଇ। କୁଲର୍ ଫ୍ୟାନ୍ ଲାଗିଥିଲେ ବି ବହୁତ ଗରମ ଲାଗୁଥିଲା। ସାଇଡ଼୍ରେ ଯେହେତୁ ରନ୍ଧା ହଉଥିଲା, ତ ଗରମଟା ପୁରା ବହୁତ ହଉଥିଲା ଏଇ ଜାଗାରେ। ପୁରା ସେ ଗରମ ପବନ ପୁରା ବାହାରି ଆସୁଥିଲା ଆଉ ପିଟି ହେଇଯାଉଥିଲା ଏକା, ଏତେ ଗରମ ଲାଗୁଥିଲା ଯେ। ଫିର୍ ବି ଏଇ ଜାଗାରେ ଖୁଆଖୁଇ କଲୁ ଏକା ସମସ୍ତେ, ଯେହେତୁ ଆସି ସାରିଥିଲୁ ନ ଏନିକେ। ଇଆଡ଼େ ଦେ ରେ, ଇଆଡ଼େ ଦେ, ତ ଶୁନ୍। ଇଆଡ଼େ ଦେ। କାନ୍ଦଲା ଏବେକା। ତମେ ତ କନ୍ଦଉଛ। କିଏ ରେ? ହସି ଦେ ଟିକେ, ହସି ଦେ, ହସି ଦେ, ହସି ଦେ, ହସି ଦେ, ହସି ଦେ। ହୋ, ହୋ, ହୋ। କିଏ ରେ? ବାବୁ, ବାବୁ, ବାବୁ। ଆଉ ଗୋଟେ ବାବୁ ଅଛି ଏଟା? ଅଛି? ଅଛି, ଆଉ ଗୋଟେ ବାବୁ ଅଛି? ଦେଖୁଛି, ହଁ, ଧ୍ୟାନ ସେ ଦେଖୁଛି। ଶିବ ବାବା, ହସି ଦେ, ହସି ଦେ। ନାଇଁ ଜାନା ଆଗକେ। ବାପରେ, ତମର ନିଜରଟା ତ ତମେ ସବୁବେଲେ ଥିବାର, ସବୁ ଫଟୋରେ ତମେ ଥିବାର କଥା। ହେଲା ଗୋ। ଭାତ୍ ଖୁଆ ସାରିଲା ପରେ ଇଟା ସମସ୍ତେ ତାପରେ ବସି ପଡ଼ଲୁ ତାପରେ ଖାଇବାର୍ ଲାଗି। ନଦୀ ଆଡ଼େ ଯାଉଛୁ ଦେଖି। ନଦୀ ଭିତରକେ ନାଇଁ ଯାଉ, ବାହାରୁ ବାହାରୁ ଦେଖିକରି ଆଇମୁ। ଭିତରେ ପାନି ପାଖେ ଥିଲେ ଯାଇଥିତା, ଦୁରିଆ ଅଛି ପରେ। କାଣା? କାଣା କିନବ? ଶଙ୍ଖ କିନବ? କାଣା କିନବ? ଏନେ ଥାଉ। କିଏ କାହିଁ ଯିବୁ? ଏ ମାନେ ଉତରୁଛନ୍। ଏ ପାଖେ ପାନି ଅଛି ରେ, ପାଖେ ପାନି ଅଛି। ଛାଇ ହେଇଛି। ନାଇଁ ଯୋ, ନାଇଁ ଯୋ। ଉତରିଲେ ଡେଞ୍ଜର ଜାଗା। ଇ ମା, ଦେଖିଲୁ? ହଲଚଲ, ହଲଚଲ, ହଲଚଲ ଅଛି। Very good. Very good. ଖାଲି ଭାଗି ଜାନୁଛ। କିଏ କେତେବେଲେ ବେଟି ନେବା ଯେ ଜାନି ନାଇଁ ପାର। କିଏ କେତେବେଲେ ବେଟି ନେବା ଯେ ଜାନି ନାଇଁ ପାର। ଏବେ ତାପରେ ଏଇଟା ଆମେ ବାହାରୁଛୁଁ ଘରକେ ଯିବାର୍ ଲାଗି। ହେନ୍ତା ତ ବହୁତ ଜଣ ଯାଇ ବି ସାରିଲେନ, ଆମେ ରହିଯାଇଛୁଁ। ତାଲି ନାନୀ ମାନେ ଏକା କାଣା କାଣା ସବୁ କରାକୁରି କରୁଥିଲେ। ଆଉ ଏବେକା ବାହାରୁଛୁଁ ଘରକେ ଯିବାର୍ ଲାଗି। ହଁ, ଯା ଡ୍ରେସ୍ ପିନ୍ଧବୁ ଯା। ଖାଲି ଶୁଇ ଶୁଇ ଆସିଛି। ବାଃ, ଗରମ। 6 ବାଜିଗଲା ଘରକେ ପହଞ୍ଚୁ ପହଞ୍ଚୁ। ତ ଆଜିର ଭିଡ଼ିଓକେ ମୁଇଁ ଏଇନା ଅଛି, ବେଡରୁମ୍ରେ ଅଛି, ଯା ଚେଞ୍ଜ କରବୁ। ତ ଆଜିର ଭିଡ଼ିଓକେ ମୁଇଁ ଏତ୍କିରେ ଏଣ୍ଡ କରୁଛେ। ଦେଖା ହେମା ଗୋଟେ ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ଟେକ୍ କେୟାର, ବାଏ ବାଏ ଅଲ୍।